ହାଏ ସାଙ୍ଗମାନେ, ମୁଇଁ ଇଟା ଗୁଟେ ମେଲାକେ ଆଇଥିନି, ଆର୍ ମେଲାରେ ବଢ଼ିଆ ବଢ଼ିଆ ଜିନିଷ୍ ମାନେ ଦେଖବାକେ ମିଲିଥିଲା, ଯେନ୍ ଜିନିଷ୍ କେ ଆମେ ଭୁଲି ଯାଇଛୁଁ, ସେଟା ଟିକେ ଇଟା ଦେଖିକରି ମନେ ପକାମା। ଦେଖୁନ୍, କେତେ ସୁନ୍ଦର ସୁନ୍ଦର ଜିନିଷ୍ ମାନେ ଆସିଛେ। ଇଟା ଦେଖୁନ୍, ଇଟା ନଙ୍ଗଲ ଜୁତବାର ସବୁ ସାମଗ୍ରୀ ଏନେ ଅଛେ। ଜୁଏଡ଼ ବି ବନ୍ଧା ହେଇଛେ ନଙ୍ଗଲ ନେ। ଆରେ ମା ଇଟା ପହ୍ଲା ରୁଉଛନ୍। ଇଟା ହଉଛେ ଟେଣା ପାଟି। ଇ ଟେଣା ପାଟି ଦ୍ୱାରା ଆମର୍ ଚାଷୀ ଭାଇମାନେ ପାଏନ୍ ଟେଣୁଥିଲେ ଡୁଲି ମାନକୁ। ଦେଖୁନ୍, ତାର୍ ବାହାରେ ଏଟା ଡଙ୍ଗା ଗୁଟେ ବି ଥୁଆ ହେଇଛେ। ଇ ଡଙ୍ଗାରେ ସେ ପାଏନ୍ ଯାଉଥିଲା। ଆର୍ ଏଟା ଭାରସି କାଟେ ବି ଥୁଆ ହେଇଛେ। ଆର୍ ଇଟା ଦେଖୁନ୍, ଇଟା ପଟା ଏ। ଇଟା ବି ଚାଷୀ ଭାଇମାନେ ଆଘ କମ୍ପର ମାରୁଥିଲେ ଏଥି। ଇଟା ହଉଛେ କୁସେର୍ ପେରା ମେସିନ୍, ଏଥି କୁସେର୍ ପେରା ହଉଥିଲା। ଇଟା ଦେଖୁନ୍ ଆଜ୍ଞା, ଘୁଡ଼ଘୁଡ଼ୁ ଗୁଟେ ଠିଆ ଉଠିଛେ ଇଟା। ଇ ଘୁଡ଼ଘୁଡ଼ୁରେ ଯେତେବେଲକେ ଟ୍ରାକ୍ଟର ନାଇଁ ବାହାରିଥାଏ, ସେତେବେଲେ ଚାଷୀମାନେ ଧାନ୍ ମଡ଼ଉଥିଲେ। ଆର୍ ଏଟା ତ ପୁଆଲ୍, ଇଟା ଆମର୍ ବଲଦ୍ ଗାଈମାନେ ଖାଇବାର୍ ଲାଗି। ଏ ଦେଖୁନ୍, ଗୁଟେ ଚାଷୀର ପ୍ରତ୍ୟେକ ସାମଗ୍ରୀକେ ଇନେ ରଖା ହେଇଛେ। ଦେଖୁନ୍। ଦେଖୁନ୍ ଇଟା, ଇ ଜିନିଷ୍ର ନାଁ ତ ମୁଇଁ ନି ଜାନି, ବାକି ଇଟା ବର୍ଷା ମାସେ ପହ୍ଲା ରୁଇଲା ବେଲେ ଇଟା ମୁଡ଼ା ଖାପି ହେଇକରି ମା ମାନେ ପହ୍ଲା ରୁଇସନ୍। ଆର୍ ଇଟା ହଉଛେ କୁଡୁ। ଇତାର୍ ଦ୍ୱାରା ଧାନ୍ ସଙ୍କଲା ସଙ୍କଲି କିମ୍ବା ମାଏଟ୍ ବୁହା ବୁହିରେ ଇ କାମ୍ ଦେସି। ଇଟା ଚାଙ୍ଗ୍ରି ଅଛେ, ଏଥି ଆମର୍ ଚାଷୀ ଭାଇମାନେ ଇଟା ସାର୍ ମାରସନ୍ ଡୁଲି ମାନକୁ ଯାଇକରି। ଇଟା ରୁଗୁନା, ଇଟା ଆମର୍ ମା ମାନେ ଇଟା ଏଥେ ପିଠଉ ବାଟି କରି ଚକଲ ପିଠା ବନାସନ୍। ଆର୍ ଇଆଡ଼େ ଦେଖୁନ୍, ଇଟା ଗୁଟେ ଥପାଟେ, ଇ ଥପା ଦ୍ୱାରା ମାଛ୍ ମରାଯାଏ ଆଘ ବନ୍ଧ କଣ୍ଟା ମାନକୁ। ଇନେ ଫେର୍ ଥପିଟେ ଅଛେ। ଇ ଥପିରେ ଚିଙ୍ଗ୍ରି ଚୁଙ୍ଗ୍ରା କିମ୍ବା ଠୁରୁ ଠୁରା ଗିରବାର୍ ଲାଗି ସୁବିଧା ହେସି। ଇଟା ଗୁଟେ ଜାନ୍ ଅଛେ, ଇଟା କୁମନା ବି ଅଛେ। ଇତାର୍ ଦ୍ୱାରା ଯେନ୍ ପାଏନ୍ ଯଦି ସ୍ପିଡି ଯାଉଥିବା ଯେନ୍ ଜାଗାରେ, ସେ ଜାଗାରେ ଇଟା ଲଗେଇ କରି ମାଛ୍ ଧରା ହଉଥିଲା। ଇଟା ଧଏର୍ ଗୁଟେ ବି ଅଛେ, ଇତାର୍ ନାଁ ଧଏର୍। ଇଟା ଡଙ୍ଗା ଗୁଟେ ଅଛେ। ଇ ଡଙ୍ଗା ସାହାଯ୍ୟରେ ବନ୍ଧ କଣ୍ଟାରେ ଆମର୍ ଚାଷୀ ଭାଇମାନେ ପହଁରି ପହଁରି କରି ମାଛ୍ ମାରୁଥିଲେ। ଆର୍ ସବକର୍ନୁ ବଢ଼ିଆ ଜିନିଷ୍ ଆଜ୍ଞା, ଏଟା ଢେକି ଗୁଟେ ବି ଅଛେ। ଇ ମା ଦେଖୁନ୍, କେନ୍ତା ଢେକିରେ ଧାନ୍ କୁଟୁଛନ୍ ଇଟା। ଆଜିକାଲି ସିନା ମେସିନ୍ ବାହାରଲା, ସେତେବେଲେ ଢେକିରେ ଏକା ଧାନ୍ ସିଝେଇ କରି କୁଟୁଥିଲେ ଆର୍ ଚଉଲ୍ ବନେଇ କରି ଲୋକ୍ ଭାତ୍ ରାନ୍ଧୁଥିଲେ। ଆର୍ ଇଟା ଦେଖୁନ୍, ଲଉଟୁମା ଗୁଟେ ଅଛେ, ଏଥି ପାଏନ୍ ରଖିକରି ଖରା ମାସେ ଆମର୍ ଚାଷୀ ଭାଇମାନେ ଜଙ୍ଗଲକେ ଯାଉଥିଲେ କାଠ୍ କାଟି। ଏଟା କୁଠୁଲ୍ ଗୁଟେ ବି ଅଛେ। ଇଟା ଗୁଟେ ସିକାନେ ବି କୁଠୁଲ୍ ଭରା ହେଇଛେ ଆର୍ ଝୁଲା ହେଇଛେ। ଇନେ ଦହି ରଖା ହଉଥିଲା ଆଘ। ଭିଡିଓ ଯଦି ଲାଇକ୍ ଲାଗ୍ବା ବୋଲେ ସେୟାର ଗୁଟେ କରବେ ଆର୍ ସବସ୍କ୍ରାଇବ୍ କରବେ ଆର୍ ଲାଇକ୍ ଟେ କରବେ। ଧନ୍ୟବାଦ।